ହେ ଗାଇସ୍, ଜୟ ମା ମାଣିକେଶ୍ୱରୀ। ମୁଇଁ ୱେଲକମ୍ କରୁଛେଁ ମୋର୍ ଆର୍ ଗୁଟେ ନୂଆ ବ୍ଲଗ୍କେ। ଦେଖିପାରୁଥିବ, ଆଜି ମଣ୍ଡିକେ ଟିକେ ଆସିଛେଁ। କାଏଁ ଯେ ବୋଇଲେ ଧାନ୍ ଦେବାର୍ ଥିସି ମଣ୍ଡି ନେଇକିନି ଆମର୍ଟା। ଆସିଥିଲା ବେଲେ ଦେଖିଲି ଯେ ଦୁଇଟା କି ତିନିଟା ଗାଡ଼ି, ଦୁଇଟା ଗାଡ଼ି ଲାଗିଥିସି, ବାକି ଯିବାକେ ନାଇଁ ଯେ ଜଣା ନାଇଁ ଭାଇ, କାଲି ଧାନ୍ ମାନେ ବି ଅଛେ। ଇଟା ଗୁଟେ ଦେଖ, ଇ ବାବୁ ଗୁଟେ ଖାଲି ଶୁଇଥିସି ନାଇଁ ପାଖେ, କିଛି କାମ୍ ନାଇଁ ଧନ୍ଦା ନାଇଁ। ମାଷ୍ଟର ପରେ ଦେଖ, ଇଟା ମାଷ୍ଟର ବାବୁ ମଣ୍ଡିକେ ଶୁଇ ଆସିଛେ। କାଏଁଟା କରବ, ଆଜିକାଲି ଯୁଗ୍, ପାଠ୍ ପଢ଼େଇ ଯିବ ବୋଲେ ମଣ୍ଡିକେ ଶୁଇ ଆଇବ। ଠିକ୍, ଆଗକେ ଦେଖମା କାଣା ହଉଛେ ଯେ। ଦେଖ, ଇଟା ଧାନ୍ ମାନେ ପୁରା ପଡ଼ିଛେ, କାଲିର୍ ଧାନ୍ ମାନେ। ଆଜିର୍ ଧାନ୍ ମାନେ ନାଇଁ ସେ, ଇଟା କାଲିର୍ଟା ମାନେ। ଆମର୍ ଧାନ୍ ମାନେ ଆଗକେ ଅଛେ, ଦେଖାବି ଚାଲ। ଆମର୍ ଧାନ୍ ହଉଛେ ଇଟା ତେନେ ପାରେ ଅଛେ। ହଁ, ଇଟା ହଉଛେ ଆମର୍ ଧାନ୍। କେତ୍କେ ଯିବା ଯେ ଭାଇ, ଆଜି ପକେଇଛୁଁ, ବାକି ଦେଖ, ଆଜି ଲୋଡ୍ ହଉଛେ, ଦୁଇଟା ଗାଡ଼ି ଆସିଛେ। ଇଟା ଗୁଟେ ଗାଡ଼ି, ଆର୍ ତେନେ ପାରେ ଗୁଟେ ଗାଡ଼ି ଅଛେ। ହଁ, ଏଟା ଗୁଟେ। ଲୋକମାନେ ଅଧିକା ଆସିଛନ୍, ବାକି କେନ୍ତା ଲୋଡ୍ ହେବା କି ନାଇଁ ହୁଏ, କିଛି ଜଣା ନାଇଁ ପଡ଼ବାର୍ ତା। କହୁଛନ୍ ମଣ୍ଡିର୍ ବାଲେ, ଆର୍ ଉପର ବେଲା ହେଇଯିବା ଲୋଡ୍ ବୋଲିକରି। ହେବା ବୋଲି ଆଶା କରିଛୁଁ ବଲନୁ, କେନ୍ତା ହଉଛେ ଦେଖାଯାଉ। Bye guys, thank you.